ନମସ୍କାର, ଜୟ ମା ସମଲେଇ, ଜୟ କୋଶଲ। ତ ଭାଇମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଜି ଭିଡିଓଟା ଯେନ୍ଟା କି ରୋଷ୍ଟ କର୍ମା, ଆମର୍ ଯେନ୍ଟା କି ଶ୍ରାବଣ ଚାଲିଛେ, ବୋଲବମ୍ ଭାଇମାନେ ଯେନ୍ଟା କି ଭାର୍ ବୋହି କରି, କାବୁଡ଼ା ଧରି କରି, ଭାବୁଡ଼ା ଧରି କରି ଯେନ୍ଟା କି ଯାଏସନ୍ ଯେ। ତ ଆପଣମାନେ ଭିଡିଓଟା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖନ୍, ବହୁତ ମଜା ଲାଗ୍ବା। ଆର୍ ଯେନ୍ ଯେନ୍ ଭାଇମାନେ ବୋଲବମ୍ କରୁଛ ବଏଲେ ସାବଧାନ ରହିଯିବ। ଆଜି ମୁଇଁ ଟିକେ କହେମି ବୋଲବମ୍ କାଁଜି କରସନ୍ ଆର୍ କାଣା ମାଗସନ୍ ଯେ। ତ ଗାଇସ୍, ଭିଡିଓଟା ଦେଖନ୍। ତ ଆଜ୍ଞାମାନେ, ବୋଲବମ୍ କରୁଛ ତମେ, ବୋଲବମ୍ କରୁଛ କାଁଜି? ବୋଲବମ୍ କାଁଜି କରୁଛ? ଯେତେ ଭାଇ ବୋଲବମ୍ କରୁଛ, ଟୁକେଲ ଗୁଟେ ଚାଲି ଯାଉଥିବା ବେଲେ, ବୋଲ ବମ୍ ପାରକାରିକା, ଟୁକେଲ ବମ୍ ପାରକାରିକା, ଲାଇନ ବମ୍ ପାରକାରିକା, ଏନ୍ତା ବମ୍ ମାନେ ଚଲଉଛ ତମେ। ମୁଇଁ ବହୁତ ଥର ଦେଖିଛେଁ, ବହୁତ ବୋଲବମ୍ ବାଲାକେ ବହୁତ ଥର ଦେଖିଛେଁ, ଯେନ୍ଟା କି ଆମେ ବୋଲବମ୍ କରୁଛୁଁ, ପୂଜା କରୁଛୁଁ, ଶିବ ବାବାକେ ପୂଜା କରୁଛୁଁ, ଖୋ, କାଣା ଡାକବେ କି ଚଟିଆ ବାବା ପାରକାରିକା, ତ୍ରିଶୂଳଧାରୀ ପାରକାରିକା, ଡମରୁଧାରୀ ପାରକାରିକା, ପାର୍ବତୀ ପିତା ପାରକାରିକା, ସାପ ପିତା ପାରକାରିକା, ସାପ ପୁଲୋ ଜିନା ବା, ହେନ୍ତା ମାନେ ବି କହିଦେବେ, ହେନ୍ତା ବୋଲବମ୍ ମାନେ କରୁଛନ୍। ତ ମୁଇଁ ଗୁଟେ ଦିନେ ତାର୍ ମାନେ ମନ୍ଦିରକେ ଯାଇଥିନି, ତ ଗୁଟେ ଫାର୍ଷ୍ଟ ଯେନ୍ଟା କି ସପ୍ତାହ ଆମର୍ ସୋମବାର ଦିନେ ଯାଇଥିନି ମନ୍ଦିରକେ, ତ ବୋଲବମ୍ ଭାଇମାନେ ଇକୋ ବି କରି ଶୋଇଛେ, ବାବା ପାଏନ୍ ଢାଲି କରି ଉଠେଇ ଦେମା, ଚମ୍ପା ଫୁଲରେ ପଦ୍ମ ଫୁଲ, ପାର୍ବତୀ ହଉଛେ ମୂଲ ମୂଲ, କାଣା କହନ୍ ଯେ ତମେ ଗୁଟେ ଭାବି ପାରବ। ଗଞ୍ଜେଇ ପିଇକରି ଶୋଇଛେ ବାବା, ବଲେ ଗଞ୍ଜେଇ ପିଇକରି ଶିବ ବାବା ଶୋଇଛେ, ବଲେ କେତେ ଅପମାନ କେତେ କରୁଛନ୍ ଦେଖ। ତ ଭଗବାନ ନାମରେ ଯେନ୍ଟା କି କାଉଡ଼ା ଯେନ୍ଟା କି ଧରିଛନ୍, ଆର୍ ଯେନ୍ଟା କି ଶ୍ରାବଣେ ବୋଲବମ୍ କରୁଛନ୍, ତ ଭଗବାନକେ କେତେ ଅପମାନ କରୁଛନ୍। ଆରୁ ନଡ଼ିଆ ନେବେ, ଧୂପକାଠି ନେବେ, ସକାଲେ ଗାଧି କରି ବେଲ ପତର ତୁଲି କରି କରି ଚଢ଼ାଲେ ଭଗବାନ ଶୁନବେ କେଁ? ନାଇଁ ଶୁନନ୍। ଇ ମାନେ ତ ପୂଜା କଲେ କି ଜାଣା କଲେ, ଶଲା ଗଲେ ଦୁକାନେ ଖଉଛନ୍। ସେ ପୁରା ଗାଧୁଛେ କି ନି ଗାଧୁଛେ, ସେନ କୁକୁରା ମାଙ୍କଡ଼ କେତେ କଥା କରୁଛେ, ସେ ଠାନେ ହୋଟେଲ ନ ଖାଇଲେ ବୋଲବମ୍ ବାଲେ। ତ କାଣା ସେଟା ରହେଲା ଆରୁ ପୂଜା କରି କରି? ଗୁଟେ କଥା କୁହ ଯେ କାଣା ରହେଲା? ତ ବୋଲବମ୍ କରୁଛନ୍। ଗୁଟେ କଥା ଭାଇମାନେ, ଯେନ୍ ଭାଇ ବି ବୋଲବମ୍ କରୁଛ, ଜାନିଥିବ ଯେ ତମେ ଯଦି ଭକ୍ତି ଅଛେ ବଏଲେ ଭଗବାନ ନିହାତି ଶୁନବେ। ତମେ ପୂଜା କର କି 365 ନଡ଼ିଆ ବି ଚୁପ, ଆର୍ ତମେ ଇଆଡ଼େ ନୀଲା କରିଦିବ, ସିଆଡ଼େ ଯିବ କିଲା କଲେ ବି କିଛି କାମ ନାଇଁ ଦିଏ। समझ रहे हो? ଇଠାନେ ତମେ ଝାଡ଼ି ଦଉଥିବ, ଆର୍ ସେନେ ଗଲେନି, ହଁ, ରାମ, ରାମ, କିଛି ନି ଶୁନ। ଆମେ ସୋମବାରକେ ସୋମବାର, ସୋମବାର ସୋମବାର ଗଲେ ବି କିଛି କାମ ନାଇଁ ଦିଏ, ପୂଜା କଲେ ବି କିଛି କାମ ନାଇଁ ଦିଏ, ବୋଲବମ୍ ଗଲେ ବି। ତମର ଭକ୍ତି ଦରକାର। ଯଦି ଭକ୍ତି ଯଦି ଜିନିଷଟା ଅଛେ, ତ ଭଗବାନ ନିହାତି ଶୁନବେ। ତମେ ଖାଅ, ପିଅ, ଭଗବାନକେ ଟିକେ ମାନ। ମାନବାଟା ବି ଟାଇମ ଅଛେ। ଦେଖ, ଆମେ ମୋର୍ କଥା କହେମି, ମୁଇଁ ବୋଲବମ୍ କେବେ ନାଇଁ କରେ, ବଟ୍ ମନ୍ଦିରକେ ବି ନାଇଁ ଯାଏ, କିନ୍ତୁ ମନେ ମନେ ଭଗବାନକେ ଡାକୁଛେ। ଭଗବାନ କେନ୍ତା କରି ଆମକେ ଭଲ୍ କରି ରଖିଥ, ଏ ଆମର୍ ପରିବାରକେ ଭଲ୍ କରି ରଖିଥ, ଆମେ ଭାବୁଛୁଁ ଆର୍ କରୁଛୁଁ। ଆମେ ତମର୍ ହେନ୍ତା ନାଇଁ ସେ କାଣା କି ଧରି କରି ଚଟିଆ ବାବା ପାରକାରିକା, ତିର୍ଜୁ ବାବା ପାରକାରିକା, ଡମରୁ ପିତା ପାରକାରିକା, କା ପିତା ପାରକାରିକା, ହେନ୍ତା ତମର୍ କଥା ନାଇଁ କରୁ ଆମେ। ଯେନ୍ଟା କି ତମେ ଭଗବାନକେ ଅପମାନ କରୁଛ। ବହୁତ ଥର ମୁଇଁ ଦେଖିନି ଭଗବାନକେ ତମେ ଅପମାନ। ଆରୁ ଇ ଟୁକେଲ୍ ମାନର୍ କଥା ଟିକେ କହେମି। ଟୁକେଲ୍ ମାନେ ବୋଲବମ୍ କାଣା, ବୋଲବମ୍ ଯେବେ ଆସ୍ବା, ତ ମନ୍ଦିରରେ ଦେଖବ ଯେ ଭିଡ଼। ପିଲାମାନେ ଟୁକେଲ୍ ମାନେ ଯଦି ଦେଖିଦେବେ, ଏନ୍ତା ଲାଇନ୍ ମରା ଚାଲବା। ସେମାନେ ପୂଜା କେବେ କରି ନି ଯାନ୍। ମୁଇଁ ବହୁତ ଥର ଦେଖିଛେଁ, ଟୁକେଲ୍ ମାନେ ସେ ତରା ଗଲେ ପିଲାମାନେ ସେ ତରାକେ ଯିବେ। ତ କାଁ କାମ ନ ଯାଏସନ୍? ସବୁ ଲାଇନ୍ ପରା, ଲାଇନ୍ ପରା, ଲାଇନ୍ ପରା ମାରି ଯାଏସନ୍। ଲାଇନ୍ ନି ମାରି ଗଲେ ଟୁକେଲ୍ ମାନେ କେବେ ପୂଜା ନି କର। ତମେ ଜାନିଥିବ ଯେ ଟୁକେଲ୍ ମାନେ କେବେ ବି ପୂଜା କରି ନି ଯାନ୍। ଘରେ କହୁଥିବେ, ଆମେ ପୂଜା କରି ଯାଉଛୁଁ, କିନ୍ତୁ ପୂଜା କରି ନି ଯାନ୍। ହେଟା ହେଲା ତାଙ୍କ କିଲା ଚାଲସି, ନୀଲା ନୀଲା କିଲା ଚାଲସି। ଆମେ ଜାନିଛୁଁ କେନ୍ତା ଚାଲସି ଯେ। ହେ ଗଛ୍ କୁଲନ ଯେନ୍ ଥିବେ, ତରା ଆଡ଼େ ବସିଥିବେ ଆର୍ କଥାବାର୍ତ୍ତା ହଉଥିବେ ତାଙ୍କର୍ ଲଭର୍ ନ। ତାର୍ ଲଭର୍ କହୁଥିବା, ମୁଇଁ ଯାଉଛେଁ ମନ୍ଦିରକେ, ତୁଇ ଆ, ଆମେ ଭେଟ୍ ପଡ଼ମା। ଘରେ କହେବେ ମୁଇଁ ପୂଜା କରୁଛେଁ, ପିଲା କହେବା ଯେ ମୁଇଁ ବୋଲବମ୍ ଶିବ ମାନକେ ଯାଉଛେଁ ପୂଜା କରି। କେତ୍ଟା ପୂଜା କରି ଯିବେ ହୋ? ପୂଜା କରି ନି ଯାନ୍। ହେଟା ହେଲା କିଲା ନୀଲା କରି ଯାଏସନ୍, ତମେ ଜାନିଥିବ। ଆର୍ ଇଟାକେ ବୋଲବମ୍, ବୋଲବମ୍ କରସନ୍। ବୋଲବମ୍ ବାଲେ ମାନେ ଆମେ ଜାନିଛୁ କେନ୍ତା ବୋଲବମ୍ କରସନ୍ ଯେ। ହୋଟେଲ ନ ପାଇଲେ ଠପ୍ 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 ଛାଡ଼ି ଦେବେ, ଆର୍ ତୁମ କରିଦେବେ, ଚୁଟେ ବାବା ପାରିକେ ଟିକେ ବାବା ପାରିକେ, ହେନ୍ତା କରସନ୍। ଆମେ ଜାନିଛୁ, ମନ କଥା ଜାନିଛୁ। ବୋଲବମ୍ କରୁଛ ତ ଭାଇମାନେ, ଭଲସେ ମାନ। ଭଗବାନକେ ଯଦି ମାନୁଛ, ଭଲସେ ମାନ। ତମେ ଇ ଅପମାନ ନି କରୁଛ। ନଟିଆ ବାବା ପାର କାରିକା, ଡମରୁ ବାବା ପାର କାରିକା, ଗଞ୍ଜେଇ ପିଇକରି ଶୋଇଛେ ବାବା, ଉଠେଇ ନେମା ପାଏନ୍ ଢାଲି, ଇଟା ମାନେ ନି କହୁଛ ତମେ। ଇଟା ଭୁଲ ଧାରଣା। ଇ ପୂଜା ଇ ତମେ କରୁଛ, ଭଗବାନକେ ଭଲସେ ପୂଜା କର, ଭଗବାନ ନିହାତି ଶୁନବେ। ତମ ଭକ୍ତି ଯଦି ଅଛେ ବେଲେ ନିହାତି ଭଗବାନ ଶୁନବେ। ଆର୍ ତମେ ଇଆଡ଼େ ଝାଡ଼ି ଦେଉଥିବାର ପୂଜା କରୁଥିବ, କିଛି କାମ ନେଇ ଦିଏ ଭାଇ। ତମକେ କହି କହି ମୋର୍ ନିଜର ଝାଡ଼ ନିତିରି ଗଲା ଦେଖ। ବୁଝୁଛ? କାଁ କରବ? ତ ଆଜ୍ଞା ମାନେ, ଭିଡିଓ ଯଦି ପସନ୍ଦ ଲାଗବା ବେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ କରବେ ଆଉ ନିହାତି କମେଣ୍ଟ କରବେ ଭିଡିଓଟା କେନ୍ତା ଲାଗଲା ଯେ। ଆର୍ ଭଲ୍ ଲାଗଲା ବେଲେ ନେକ୍ସଟ ଭିଡିଓ କର୍ମା।